ଚାଲ୍ ଉଠ୍, ମୁଇଁ ସୋସିଆଲ ମିଡିଆର ଆଜ୍ ଭିଡିଓଟେ ବନଉଛେଁ, ଉଠ୍। ଚାଲ୍, ଦେଖବୁ ଯା ତ କେନ୍ତା କ୍ୟାମେରା ଠିକ୍ ହଉଛେ କି ନି? ମୋର୍ ଚେହେରା ଠିକ୍ ଦିଶୁଛେ କି ନି ଦେଖ। ଦିଖୁଛେ? ହଁ। ମୋର୍ ଦିଶୁଛେ? ହଏ। ଜୁହାର ଦର୍ଶକ ବନ୍ଧୁ, ପ୍ରସାଦ ସୋସିଆଲ ମିଡିଆକେ ଆପଣମାନକୁ ସ୍ୱାଗତ କରୁଛେଁ। ମୋର୍ ଚ୍ୟାନେଲ ମାଧ୍ୟମରେ ଆପଣମାନକୁ କିଛିଟା କଥା କହେବାର୍ ଲାଗି। ବୁଝିପାରୁଛନ୍ ତ ମୁଇଁ କାଣା କହୁଛେଁ ଯେ? ପୁରୀ ଯେନ୍ ରଥଯାତ୍ରା ହଉଛେ, ପୁରୀ ଥି ଯେ ଲୋକ୍ ଦଲା ଚକଟା ହେଇକରି ମରୁଛନ୍, ଯଦି ସେ ପରେ ପୃଥିବୀର ଭଗବାନ ଆନ୍ କାଲିଆ ଠାକୁର ବେଲେ ଲୋକ୍ କେନ୍ତା ମରୁଛନ୍? ବଡ଼ା ଆଶ୍ଚର୍ଯ୍ୟ କଥା। ସେ ପରେ ଅନ୍ତର୍ଯ୍ୟାମୀ, ସେ ପରେ ସବକର, କାଣା ଜଗତ ଠାକୁର ଆନ୍ ପରେ ସେ, ବେଲେ ସେ ଥେଇ ଥେଇ କରି କେନ୍ତା କରି ଲୋକ୍ ମରି ଯାଉଛନ୍? ଇଟା ବଡ଼ା ଆଶ୍ଚର୍ଯ୍ୟର କଥା। ସତ୍ କଥା ନି କହ, ଲୋକ୍ ହକାରେ ହେବେ। ହଏ ପରେ, ସତ୍ କହେଲେ ଲୋକ୍, ସତ୍ କଥାକେ ଲୋକ୍ ବିରୋଧ କରୁଛନ୍, ଆର୍ ପୁରା ମିଛେ ଲୋକ୍ ଦୌଡୁଛନ୍, ଅସତ୍ରେ ପୁରା ଦୌଡ଼ି ଯାଉଛନ୍। ଯଦି ଭଗବାନ ହେନ୍ତା ଅଛେ ଦୁନିଆ ଥି, ବେଲେ ଦୁନିଆ ହେନ୍ତା କାଁ କରି ହଉଛେ? ମୁଇଁ କେତେ ବରଷ ହେଲା ମତେ? 39 ଚାଲବା ଇଟା, 38 ପୁରିକି। କମ୍ ସେ କମ୍ ମତେ 7-8 ବରଷ ହଉଥିଲା, ଆର୍ ହେତ୍କି ବେଲୁ ମୁଇଁ ପୁରା ନିରାମିଷ ନିଶା ମୁକ୍ତ ଆଏ। ଆର୍ ହେତ୍କି ବେଲୁ ଭଗବାନ ଉପରେ ମୁଇଁ ରିସର୍ଚ୍ଚ କରୁଛେଁ, ଯେନ୍ଟା ଇଂଲିଶ ୱାର୍ଡ ପଦେ କହୁଛେଁ, ତାର୍ ମାନେ ଇଟା ଇନକ୍ୱାରି, ତାର୍ ମାନେ ଖୁଜା ଖୁଜି ଚାଲିଛେ, ଭଗବାନ ଦେବୀ ଦେବତା ଦୁନିଆରେ ଅଛେ କି ନି ବୋଲି। ଇ ଗନ୍ଧମାର୍ଦ୍ଦନ ପାହାଡ଼ ଥି ବହୁତ କାମ କରିଛେଁ ମୁଇଁ, ବହୁତ ବିଦ୍ୟା, ତମର ଲେଖା ଯେତ୍କି ବହୁତ ଜିନିଷ୍ କରିଛେଁ। ବାକି ମୁଇଁ ସତ୍ କଥା କହେମି ନାଇଁ, କିହେ ନି ବୁଝନ୍। ମୁଇଁ ସତ୍ କଥା ଯେ କହେମି, କିହେ ନି ବୁଝନ୍। ସବୁ ମିଛେ ଯାଇକରି, ଅନ୍ଧବିଶ୍ୱାସରେ ଯାଇକରି ଲୋକ୍ ପାଗଲ ହଉଛନ୍। ତ ଲୋକ୍ ସେ ଅନ୍ଧବିଶ୍ୱାସରୁ ଯାଉଛନ୍ ବୋଲିକରି ଯେନ୍ ମାନେ ଜାନୁଛନ୍, ସେମାନେ ଫାଇଦା ଉଠଉଛନ୍। ବିଲକୁଲ ହିଁ ଫାଇଦା ଉଠାବେ। ହେନ୍ତା କହେଲେ ଯାକେ ଲୋକ୍ ବିଶ୍ୱାସ କରସନ୍ କି ନି? ଇଟା ତ ଦୁନିଆର କଥା। ଶୁନୁଥା ତୁଇ କାଣା କହୁଛେଁ ମୁଇଁ, ବୁଝଲୁ କି ନି? ତ ସେ ପରେ ଅନ୍ତର୍ଯ୍ୟାମୀ ନିରାକାର, ବୋଲେ ଲୋକ୍ କେନ୍ତା ମରୁଛନ୍ ହେନ୍ତା? ମୁଇଁ ତ ବଡ଼ା ଘବରେଇ ଯାଉଛେଁ ମୁଇଁ। ସଂସାରେ ଯଦି ଏତେ ଦେବୀ ଦେବତା ଅଛନ୍, ବୋଲେ ଲୋକର ଅସୁବିଧା କାଣା ହଉଛି? ମୁଇଁ ସତ୍ କଥା କହେମି, ବେଲେ ସବେ ବିରୋଧ କରବେ। ମୁଇଁ ଭଗବାନ ନି ନ ବୋଲିକରି କହୁଛେଁ। ଭଗବାନ ମତେ କିଛି କରୁ, ମୁଇଁ ହେଟା ସିନେ ହେବା କଥା। ଆର୍ ମୁଇଁ ଭଗବାନ ନି ନ କହେମି ଯେ ତୁମେ ମୋର୍ ଠାନେ ମାର୍ ଲାଗବ, ଭଗବାନ ଅଛେ ବଲବ ଆର୍ ମତେ ତୁମେ ଶାସ୍ତି ଦେବ ଯେ ହେଟା ନିୟମ ଏ? ମୁଇଁ ଭଗବାନ ନାଇଁ ନ ବୋଲିକରି କହୁଛେଁ, ବୋଲେ ଭଗବାନ ମତେ କାଣା କରବା ଯେ କରୁ। ସାମନା ସାମନି ଯଦି ଅଛେ ବଏଲେ, ଆର୍ ତୁମେ ଲୋକମାନେ ମୋର୍ ସାଙ୍ଗେ ମାର୍ ଲାଗବ, ହେଟା କେନ୍ ନିୟମ ଏ? ଆମକୁ ସତ୍ ଧର୍ମକେ ମାନବାର୍ ପଡ଼ବା, ମାଟି ମା ପବନ, ଇଟା ମନକେ ପ୍ରାକୃତିକେ ମାନବାର୍ ପଡ଼ବା, ଆର୍ ସତ୍ କଥାକେ ଧରବାର୍ ପଡ଼ବା। ଆର୍ ଦୁନିଆ ସବୁକେ ମନୋରଞ୍ଜନ କୁହାଯାଇପାରେ। ଆମେ ଯାତ୍ରା କରୁଛୁଁ କି ନାଚ କି କୀର୍ତ୍ତନ ଯେନ୍ ନି କରୁଛୁଁ, ଇଟା ମନୋରଞ୍ଜନ ଏ, ଇଟା ସତ୍ ନାଇଁ ସେ। ଆପଣମାନେ ଭାବୁଛନ୍ ସତ୍ ବୋଲିକରି, ଫାଲତୁ ଏ, ସତ୍ ନାଇଁ ସେ। ମୁଇଁ ବହୁତ ପରୀକ୍ଷା କରିଛେଁ, ସତ୍ କିଛି ନାଇଁ ସେ ହେଟା। ସତ୍ ମାଏଟ୍ ଏ, ସତ୍ ପାଏନ୍ ପବନ ଏ, ସତ୍ ସୂର୍ଯ୍ୟ ଏ, ସତ୍ ପୃଥିବୀ ଏ, ଇଟା ସତ୍ ଏ। ମାତା ପିତାର ସେବା କର, ଗୁରୁଜନ ମାନଙ୍କର ସେବା କର, ଦୁଖୀ ଲୁକର ସେବା କର, ହେଟା ହଉଛେ ସତ୍। ଆର୍ ସୋ ତମେ ଗଛର ମୂର୍ତ୍ତିକେ, ପଥରକେ, ଇଟା ଅନ୍ଧବିଶ୍ୱାସକେ ପୂଜା କରୁଛ, ଇଟା କାଏଁ ଲାଭ ଦଉଛି? ହଁ, କରୁଛ, ମନା ନି, କର, ଆମେ ବି କର୍ମା, ଆମେ ବି ଯାଏସୁଁ ଦେଖି। ଲେକିନ୍ ଇଟା ଗୁଟେ ମନୋରଞ୍ଜନ ବୋଲି ଭାବବାର୍ କଥା। ଇଟା ସତ୍ ନାଇଁ ସେ, କେଭେ ବି ସତ୍ ନାଇଁ ସେ ଇଟା। ଇଟା କିଛି ହଜାର ବର୍ଷ ପୂର୍ବେ ମୋର୍ ଅନୁମାନ ଥି କିଛି ଶିକ୍ଷିତ ଲୋକ୍ ଆମେ ବଡ଼୍ ବଏଲେ ଆର୍ ସେମାନେ ଇ ବୁଦ୍ଧି କରିକରି ପଏସା କମାବାର୍ ବୁଦ୍ଧି ଏ। ଏ କି ନି ସେ? ପରସାଦ କରସନ୍ ଯେ ପରସାଦକେ ସବକେ ବାଣ୍ଟୁସନ୍। ଆର୍ ହେ ପଏସା ଚଢ଼ାଲେ ନା କେନ୍ତା ସବକେ ନି ବାଣ୍ଟନ୍? ପଏସା ଯେନ୍ ଚଢ଼ା ହଉଛେ ତମର ଦେବତା ଥି, ତମର ଭଗବାନ ଥି, ପଏସା କେନ୍ତା ସବକେ ନି ବାଣ୍ଟନ୍? ହେ ପରସାଦ ଖାଲି ବାଣ୍ଟି ଜାନସନ୍। ଆର୍ ଦୁନିଆରେ ଅଧା ଲୋକ୍ ବାଛିକରି ପୂଜା କରବ, ଅଧା ଲୋକ୍ ତୁମେ ପଣ୍ଡିତ ହେଇପାରବ, ଆର୍ ଅଧା ଲୋକ୍ ହେଇ ନି ପାର। ଇଟା କେନ୍ଟା? ଯଦି ତ ତମର ଭଗବାନ ସମସ୍ତଙ୍କର ଲାଗି ଏ, ବେଲେ ଅଧା ଲୋକ୍ କେନ୍ତା ବଡ଼ ଲୋକ୍ ହେଲେ, ଅଧା ଲୋକ୍ କେନ୍ତା ଛୋଟ ଲୋକ୍ ହେଲେ, ଇଟା କେନ୍ ନୀତି ଏ? ସତ୍ କହେଲେ ଭାଇ, ମୁଇଁ ଯେତ୍କି ପରୀକ୍ଷା କରିକରି ଦେଖିଛେଁ, ଏ ସବୁ ଅନ୍ଧବିଶ୍ୱାସ ଏ, କିଛି ସତ୍ ନାଇଁ ସେ। ଯେନ୍ଟା ସତ୍ ଏ ତାହାକେ ମାନ ମୋର୍ ଭାଇମାନେ, ଆଜ୍ଞାମାନେ, ମୋର୍ ଗୁରୁଜନମାନେ, ସମସ୍ତଙ୍କୁ ମୁଇଁ କୋଟି କୋଟି ପ୍ରଣାମ କରୁଛେଁ। ସତ୍ କଥାକେ ମାନ ମୋର୍ ଭାଇ, ସତ୍‌କେ ଦେଖ, ଅଯଥାରେ ଘାଟି ନି ହୁଅ। ଯଦି ଘାଣ୍ଟି ହେମା ସେଟା ବହୁତ କେନ୍ କାଲୁ ଯୁଗୁ ଧରି ଯାଇଛୁଁ ବେଲେ, ଇଟା ଗୁଟେ ମନୋରଞ୍ଜନ ବୋଲି ଭାବ, ଇଟା ସତ୍ ନାଇଁ ସେ। ହେନ୍ତା ଯଦି ଦୁନିଆନେ ଭଗବାନ ଥିତା ବଏଲେ ନିକେଁ ସବୁ ସମ୍ଭବ ହେଇପାରତା, କିଛି ନା କିଛି ସେ ଦେଖାତା। ଇଟା ଗୁଟେ ହମର୍ କହେବାର୍ କଥା ଏ, ମନ୍ ଗଢ଼ା କଥା ନିଏ, ସବୁ ପୁରାଣ ବି ମନ୍ ଗଢ଼ାର୍ କଥା ନିଏ, କିଛି ସତ୍ ନାଇଁ ସେ। ଇମାନେ କିଛି ଲୋକ୍ ତାର୍ ମାନେ ଲୋକକେ ଭଲ୍ ରାସ୍ତାରେ ଚଲବେ ବୋଲିକରି କଥାନି ମାନେ ଲେଖି ଦେଇଛନ୍। କାହେଲେ ଲୋକ୍ ନି ବୁଝନ୍ କିନି। ଇହାଦେ କାହାକେ ଗୁଟେ ଗାଁରେ ଦୁଃଖ ପଡ଼ବା ଯେ, ହେଁ? ଏ ବାବୁ, ଶହେ ଶହେ ଟଙ୍କାକେ ଏତ୍କି ଏତ୍କି ଟଙ୍କା ଚନ୍ଦା ବାହାର କର ରେ, ସେ ହସ୍ପିଟାଲ ନ ପଡ଼ିଛେ। ଚାଲ ତାହାକେ ହସ୍ପିଟାଲ ଯିମା ବଏଲେ କିଏ ଯିବା କାଏଁ? ନି ଯେ। ଚାଲ ଦେବତା ପୂଜା କର୍ମା ବୋ, ଆଜକା କୀର୍ତ୍ତନ ପାର୍ଟି କର୍ମା ବଏଲେ ସଭେ ପଏସା ଦଉଛନ୍ ମିଛ ଥି। ତ ମିଛରେ ଲୋକ୍ ପଏସା ଦେସନ୍ ବୋଲି କିଛି ମାନେ ଶିକ୍ଷିତ ଲୋକ୍, ଆଗର୍ ବୁଦ୍ଧିମାନ ଲୋକ୍ ମାନେ ଇଟା ଲୋକକେ ଭକୁଆ ବନେଇଛନ୍। ତ ବନ୍ଧୁଗଣ, ଆର୍ ଭକୁଆ ନି ହଉନ। କେତେ କାଲ ଯୁଗ ବଦଲି ଗଲାନ, ବିନା ମେଡିକାଲ ନି ହେଲେ ଟ୍ରିଟମେଣ୍ଟ ନି ହୁଏ, ଜୀବନ ନି ବଞ୍ଚେ। ତମର ଭଗବାନ ବଞ୍ଚେଇ ନି ପାରେ, ବଡ଼ ବଡ଼ ରୋଗ ବେମାରକେ କେଭେ ବି ବଞ୍ଚେଇ ନି ପାରେ। ହେ ମେଡିସିନ ହେଲେ ଯେ, ଆୟୁର୍ବେଦିକ ହଉ କି ଏଲୋପ୍ୟାଥିକ ହଉ, ବିନା ମେଡିସିନରେ ଲୋକ୍ ନି ବଞ୍ଚେ। ହେ ସାପ ଚାବୁଛେ ଯେ କାଣା ମନ୍ତର ଥି ବଞ୍ଚି ଯିବା ଭେଲ? ଅନ୍ଧବିଶ୍ୱାସ ହେ। ହେ ମେଡିସିନ ୟୁଜ୍ କଲେ ଯାକ ବଞ୍ଚିବା, ସାଙ୍ଗେ ସାଙ୍ଗେ ହସ୍ପିଟାଲ ନେଲେ ଯେ। ତ ବହୁତଟେ କଥା ଅଛେ ମୁଇଁ କହି ନି ପାରେ, କିନ୍ତୁ ମୁଇଁ କାହାକେ ଆକ୍ଷେପ ବି ନି କରବାର୍ କି କିଏ ଦେବୀ ଦେବତାକେ ନି ମାନ କି ତୁମର ଭଗବାନକେ ନି ମାନ ବୋଲିକରି ନି କହେବାର୍। କିନ୍ତୁ ମୋର୍ ଚିନ୍ତାଧାରା, ମୁଇଁ ପରୀକ୍ଷା ଯେତ୍କି ନି କରିଛେଁ କାଏଁ, ମୁଇଁ ମୋର୍ ହିସାବେ ମୁଇଁ କଥା କହୁଛେଁ, ଲେକିନ୍ ପୁରା ସତ୍ କଥା କହୁଛେଁ। ମାଟି, ପାଣି, ପବନ ଯେତ୍କି ଆମେ ଦେଖିଛୁଁ, ତାକେ ଆମେ ମାନମା। ସେଟା ହଉଛେ ଆମେ ପ୍ରକୃତିକେ ବଞ୍ଚାମା, ଇଟା ହଉଛେ ଆମର୍ କର୍ତ୍ତବ୍ୟ। ରାସାୟନିକ ବନ୍ଦ ହଉ, କେମିକାଲ ବନ୍ଦ ହଉ, ଆଉ ପ୍ରକୃତି ବଞ୍ଚୁ, ଇଟା ହଉଛେ ନୀତି ନିୟମ। ଆଘର୍ ଲୋକମାନେ ନୀତି ନିୟମକେ ମାନୁଥିଲେ, ହେଁ? କିଛିଟା ଇହାଦେ ସେ ନୀତି ନିୟମ ବି ନି ମାନବାର୍ ନ। ତ ଇ ଯେନ୍ ତମେ ଭଗବାନ ଠାକୁର, କଳା ଠାକୁର, ଅମକା ଲକ୍ଷ୍ମୀ, ଅମକା ଦୁର୍ଗା, ଦୁନିଆ ବି ଯେନ୍ ଭୂତ ପେତେନ୍ ଦେବତା ଯେନ୍ ନି କହୁଛ, ଇଏ ସବୁ ଅନ୍ଧବିଶ୍ୱାସ ହେ ବାବୁ। ଇଟା ସତ୍ ନାଇଁ ସେ ମୋର୍ ଭାଇମାନେ, ମୁଇଁ ବହୁତ ପରୀକ୍ଷା କରି କରି କହୁଛେଁ। ଇଟା ସତ୍ ନାଇଁ ସେ, ଇଟାକେ ମନୋରଞ୍ଜନ ବୋଲି ଭାବ ଆର୍ ଯାତ୍ରା କର, ଆର୍ ଲୋକ୍ ସତର୍କ ହେଇକରି ଯାତ୍ରା କର, ଆଉ ପ୍ରଶାସନ, ସରକାର ସବେ କେନ୍ତା କରି ଦୁର୍ଘଟଣା ନି ଘଟବା, ତାର୍ ପ୍ରତି ଧ୍ୟାନ ଦିଅ। ହେ କାଠର ପୁତଲିଟା ତମକେ କାଣା ବଞ୍ଚାବା? ହେଟା ତ ଚୁଛା ମନୋରଞ୍ଜନ ହେ। ଆଉ ଯେ ତମେ ସେଥି ପାଗଲ ହଉଛ ଯେ ଭଗବାନ ଅଛେ ବୋଲିକରି। ଭଗବାନ କିଛି ନି ନ, ହେଟା କେନ୍ କାଲ ଯୁଗୁ ହେଟା ମନ୍ଦିର ବନେଇ ଦିଆ ହେଇଛେ, ହେଟା ଅନୁମାନିକ ସେଟା କରା ହେଇଛେ ମୋର୍ ଭାଇ। ଇଟା ସତ୍ ନାଇଁ ସେ ମୋର୍ ଭାଇ ବନ୍ଧୁମାନେ, ଇଟା ବିଲକୁଲ ସତ୍ ନାଇଁ ସେ। ମୁଇଁ ସତ୍ କଥା କହୁଛେଁ। ତ ମତେ ଆପଣମାନେ ଖରାପ ଭାବି ଥାଇ ପାରନ୍, କିନ୍ତୁ ମୁଇଁ କାହାକେ ଆକ୍ଷେପ ନି କରବାର୍ କି ଆପଣଙ୍କର ଭଗବାନକେ ପୂଜା ନି କର ବୋଲିକରି ନି କହେବାର୍, କିନ୍ତୁ ମୁଇଁ ଯେତ୍କି ପରୀକ୍ଷା କରିଛେଁ, ପୁରା ସତ୍ ଏ ମୋର୍ ବନ୍ଧୁ ଭାଇମାନେ, ପୁରା ସତ୍ ଏ। ଦୁନିଆରେ ଦେବୀ ଦେବତା ଭଗବାନ ବୋଲି କିଛି ନାଇଁନ, ଇଟା ସବୁ ଅନ୍ଧବିଶ୍ୱାସ ଏ। ଆମକେ ନିଜେ ଯେନ୍ତା କର୍ମ କର୍ମା, ହେନ୍ତା ଫଲ୍ ପାଏମା। ତ ଦର୍ଶକ ବନ୍ଧୁ, ସରକାର, ପ୍ରଶାସନ ସଭେ ସଜାଗ ରହୁନ୍, ଆର୍ ଯେକୌଣସି ବି କାର୍ଯ୍ୟକ୍ରମ ହଉଛେ, ମନୋରଞ୍ଜନ କାର୍ଯ୍ୟକ୍ରମ ହଉଛେ, ତାର୍ ପ୍ରତି ଧ୍ୟାନ ଦେଇକରି କାମ କଲେ ଅସୁବିଧା ନି ହୁଏ। ଜୁହାର।